ଯାଦବ, ଜୟ ମାଧବ, ଜୁହାର। ଯାଦବ ସମ୍ବଲପୁରୀ କୁକିଂ ଚ୍ୟାନେଲକେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ମୁଇଁ ନୂଆ ରେସିପିଟେ ଦେଖାମି ଆପଣମାନକେ। ଆଉ ସେଟା ହଉଛି କି, ଇଟଲି ବନାମା, ଆଉ ଆମେ ନୂଆ ପ୍ରକାରର ଗୁଟେ ଇଟଲି ବନାମା, ଆଲୁ ମସଲା ଇଟଲି ଯେନ୍ଟା କି। ଆଉ କିନି ଆସୁନ୍ ଫେର୍ ଦେଖମା କେନ୍ତା କରି ବନାମା ଯେ। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆସୁନ୍, ଯିମା ଇଟଲି ବନାବାରଟା ମୁଇଁ ଦେଖାମି କେନ୍ ପ୍ରକାରରେ ବନାମା ଯେ। ହ୍ୟାଲୋ ସାଙ୍ଗମାନେ, ଦେଖୁନ୍ ଆମେ ବନାମା ଆଲୁ ମସଲା ଇଟଲି। ଆଉ କିନି ଇଟା ମୁଇଁ ଦେଖୁନ୍, ରେଠାନୁ ବାଟି କରିକିନି ମୁଇଁ ଏନ୍ତା ରଖିଦେଇଥିଲି ଚାଉଲ୍ ଆଉ ବିରିକେ। ଆଉ କିନି ଆମେ କେନ୍ତା କରି ବନାମା ଯେ ମୁଇଁ ଦେଖାମି, ନୂଆ ପ୍ରକାର ଗୁଟେ କରି କରି ମୁଇଁ ଦେଖାମି ଇଟଲି ବନାବାରଟା। ଆଉ ଦେଖୁନ୍, ଇଟା ଆଲୁକେ ମୁଇଁ କିନି ପ୍ରେସରରେ କିନି ସିଝେଇ ଦେଇଛେଁ, ଢକନ୍ ଢାପି ଦେମା, ଜଲ୍ଦି କରି ଗୁଟେ ସିଟି ମାରଲେ ସିଝିଯିବା। ଆଉ ଫେର୍ ବନାବାରଟା ମୁଇଁ ଆପଣମାନକେ ଦେଖାମି। ହ୍ୟାଲୋ ସାଙ୍ଗମାନେ, ଦେଖୁନ୍, ପିଆଜ୍ ମୁଇଁ ନେଇଛେଁ, ଟମାଟୋ, ଧନିଆ ପତର୍, କଞ୍ଚା ମିର୍ଚା, ଆଉ ଆମେ ଆଲୁକେ କିନି ବନାମା ଇହାଚୁନୁ। ଆଲୁ ଦେଖୁନ୍ ସିଝିଗଲାନ, କାଢ଼ି ଆନମା। ଦେଖୁନ୍, କରେଇଟେ ମୁଇଁ ବସେଇ ନେଇଛେଁ। ତେଲ୍ ଦେଖୁନ୍ ଦେଇଦେମି। ସୁର୍ସୋ। ସୁର୍ସୋ ଫୁଟିଗଲା, ଜିରା, ପିଆଜ ଦେମା। ପିଆଜ ଟିକେ ଲାଲ୍ ହେଇଯାଉ, ପାତଲଘଣ୍ଟା ପକାମା। ଦେଖୁନ୍, ପିଆଜ ଲାଲ୍ ହେଇ ଆସଲାନ। ଘଣ୍ଟା। ନୁନ୍ ଦେମା। ହଲ୍ଦି। ମିର୍ଚା ପାଉଡର। ବିଲି ଯାଉ, ଭଲସେ ଟିକେ ଢାପି ଦେମା। ମିର୍ଚା ବି ଦେମା, ଦେଖୁନ୍। କଞ୍ଚା ମିର୍ଚା ଯେନ୍ କାଟିଥିଲି। ଆଲୁ ଦେଖୁନ୍। ଆଲୁକେ ପକେଇଦେମା। ଭଲସେ ଘାଣ୍ଟି ଦେସୁଁ। ଆଲୁ ଦେଖୁନ୍, ଏଥି ଟିକେ ବିଲେଇ ଦେମା। ଆଲୁ ଦେଖୁନ୍ ରେଡି ହେଇଗଲା। ଆଉ ଆମେ କିନି ସେ ଚାଉଲ୍ ବିରି ଯେନ୍ କରିଥିନା, ସେଥିରେ ଆମେ ପକାମା। ଦେଖୁନ୍, ଆମେ କିନି ସବୁ ସେ ଆଲୁ ମସଲାକେ ଏଥିରେ ପକାମା। ଭଲସେ ମୁଇଁ ଗୁଲେଇ ଦେସି ଆଉ ଦେଖାମି ଆପଣମାନକେ। ଆଉ ଧନିଆ ପତର୍ ଦେଖୁନ୍। ଦେଖୁନ୍, ରେଡ଼ି ହେଇଗଲା। ଆଉ ଆମେ କିନି ଛାଞ୍ଚରେ ତେଲ୍ ଟିକେ ଟିକେ ଦେମା। ବ୍ରସ୍‌ଟେ ଅଛେ ମନେ, ବାକି କେନ ରଖିଦେଇଛେଁ ଯେ କିଏ ସୋର୍ ବି ନାଇଁ ହେବା। ଦେଖୁନ୍, ଏଥିରେ ଆମେ ଡୁଏ ଡୁଏ ଦେଇଦେମା। ଦେଖୁନ୍, ସବୁଥି ମୁଇଁ ଦେଇଦେସି ଆଉ ଆପଣମାନକେ ଦେଖଉଛେଁ। ଦେଖୁନ୍, ମୁଇଁ ସବୁ ଛାଞ୍ଚରେ କିନି ଦେଇ ଦେଇଛେଁ ବେଟର୍। ଆଉ କିନି ପାଣି ଦେଖୁନ୍, ଇଟା ମୁଇଁ ବସେଇ ଦେଇଛେଁ। ଦେଖୁନ୍, ପାଣି ତ ଗରମ ହେଇ ଆସ୍ଲାନ। ଆଉ ଆମେ ଗୁଟି ଗୁଟି କରି ବସେଇଦେମା। ଦେଖୁନ୍। ଢକନ୍ ଢାପିଦେମା। ଚାଲୁନ୍ ଫିର୍ ଟିକେ ଆମେ ଚେକ୍ କର୍ମା, ହେଲାନ କି ନି ଯେ। ଦେଖୁନ୍, ସିଝି ଗଲାନ, କାଢ଼ି ଆନ୍ମା। ଦେଖୁନ୍, ଟିକେ ଥଣ୍ଡା ହେଇଗଲାନ। ଆଉ କିନି ଆମେ ଚାମଚ ଗୁଟେରେ କିନି ଖୁଲମା। ଦେଖୁନ୍, ପୁରା ଖୁଲି ଯାଉଛେ, ଦେଖେଇ ଦଉଛେଁ ଆପଣମାନକେ। ଦେଖୁନ୍, ସବୁକେ ମୁଇଁ ଖୁଲି ପକାସି, ଆଉ ତାର୍ପରେ ମୁଇଁ ଦେଖାମି ଆପଣମାନକେ। ଦେଖୁନ୍, ରେଡ଼ି ହେଇଗଲା ଆଲୁ ମସଲା ଇଟଲି। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ କିନି ଦେଲ୍ ଚଟନି, ଦେଲ୍ ଚଟନିର ମୁଇଁ କିନି ଆପଣମାନକେ ନେଇ ଦେଖେଇନ କେନ୍ତା କରି ବନାମି ଯେ। ଆଉ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଆଉ ସଫ୍ଟ ବି ହେଇଛେ। ମୁଇଁ ଗୁଟେ ଭାଙ୍ଗି କରି ଦେଖଉଛେ ଆପଣମାନକେ। ଦେଖୁନ୍, ମୁଇଁ ଗୁଟେ କିନି ଭାଙ୍ଗି କରି ଦେଖଉଛେ କେତେ ସଫ୍ଟ ହେଇଛେ ଯେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଆପଣମାନେ ବି ଏନ୍ତା କରି ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି ଆଲୁ ମସଲା ଇଟିଲି।